ହ୍ୟାଲୋ, ଫେର୍ ଥରେ ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର। କାଁ ହେଲେ କି ବର୍ଷା ହେଇଥିବାର୍ ଲାଗି ନୂଆଖାଇ ଭେଟ୍ଘାଟ୍କେ ଆମେ ସ୍ଥଗିତ ରଖିଥିଲୁ। ଏଇ ଦିନକେ ଆମେ ଫେର୍ ଥରେ ନୂଆଖାଇ ଭେଟ୍ଘାଟ୍ ମାଧ୍ୟମରେ ଜାଗା ଦେଲୁ। କାଁ ହେଲେ କି ନୂଆଖାଇ ଭେଟ୍ଘାଟ୍ଟା ମାସ୍ ମାସ୍ ଧରିକରି ହେସି, ଯେନ୍ଟା କି ପ୍ରତ୍ୟେକ ଆମର 29 ତାରିଖ ପଣ୍ଡା ଭୁବନେଶ୍ୱର ବି ଯିବେ, ପ୍ରୋଗ୍ରାମ ଅଛେ। ସେ ସାଙ୍ଗେ ମତେ ବି କହିଛନ୍, ବୋଧେ ଟାଇମ୍ ହେବା ବେଲେ ଯାଇ ପାରମୁ ଭୁବନେଶ୍ୱର। ତାହାକୁ ବି ବହୁତ ବହୁତ ଧନ୍ୟବାଦ, ନିଜର ସମୟ ଦେଇକରି ଆମର ଗାଁକେ ଆସିଥିବାର ଲାଗି। ସବୁ କବିମାନଙ୍କୁ, ପଣ୍ଡା ମାମୁକେ ଓ ତାଙ୍କର ଟିମ୍ ମାନଙ୍କୁ, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଅର୍ କୋଶଲର ଇତିହାସ କାକା କହୁଥିଲେ, 1936 ମସିହାରେ ଓଡ଼ିଶା ପ୍ରଦେଶ ଗଠନ ହେଲା କଳିଙ୍ଗ, କୋଶଲ ଅର୍ ଉତ୍କଳକେ ନେଇକରି, ଯେନ୍ଟା କି ଉତ୍କଳର ଇତିହାସକେ ଲୁକେଇ ଦେଇଥିଲେ। କୋଶଲର ଇତିହାସକେ ଲୁକେଇ ଦେଇକରି କଳିଙ୍ଗ, ଉତ୍କଳ ଆମର ଉପରେ ଲଦି ଦିଆ ହେଇଥିଲା। ଇହାନେ ବି ଲଦି ଦେଇଛନ୍ ତାହେଲେ। ଉତ୍କଳ କଳିଙ୍ଗକେ ଆମେ ବାରମ୍ବାର ପାଠ ପଢୁଛୁ ତାହେଲେ ଅର୍ କୋଶଲକେ ଭୁଲି ଗଲୁନ। ଧନ୍ୟବାଦ। ଯେନ୍ଟା କି ଆମର ଗାଁ ବୃନ୍ଦାବନ ଭାଗବତ, ସମସ୍ତେ ଭାଗବତ ବି ପଢସନ୍। ଯେନ୍ଟା କି ତ୍ରେତୟା ଯୁଗେ ରାମ ମହାପ୍ରଭୁଙ୍କର ମାମୁଁ ଘର ଥିଲା କୋଶଲ ରାଜ୍ୟ। ଯେନ୍ଟା କି କୌଶଲ୍ୟା ରାଣୀ ଇନୁ ଯାଇଥିଲେ, ଦଶରଥ ତାହାକୁ ବିବାହ କରିଥିଲେ। 1936 ମସିହାରେ ଯେତେବେଳେ ଗଠନ ହେଲା, ସେ ଟାଇମ୍କେ ଗୁଟେ ଆମର ଅଞ୍ଚଳର ଲୋକ ଗୁଟେ ଆବାଜଟେ ଉଠଉଥିଲେ ଯେ ପଟକି ପେଛେ ପଡ଼ ନାଇଁ, ଓଡ଼ିଶା ମିଶନ ଲୋଡ଼ା ନାଇଁ। ଆମର ଅଞ୍ଚଳର ବୁଢ଼ା ବୁଢ଼ୀ ମାନେ, ଗଡ଼ଜାତ ମାନେ କହୁଥିଲେ ଯେ ପଟକିକର ପେଛେ ପଡ଼ ନାଇଁ ଅର୍ ଓଡ଼ିଶା ମିଶନ ଲୋଡ଼ା ନାଇଁ ବୋଲିକରି। ସେ ଟାଇମ୍କେ ବି ଆମର ବୁଢ଼ା ମାନେ ସେ ଜିନିଷକେ ବୁଝିଥିବେ ତାଲି। ବହୁତ ବହୁତ ଧନ୍ୟବାଦ ପଟେଲ ବାବୁ। ଆର୍ ଯେନ୍ଟା ବି ଚାଲିଛେ ଇନୁ, ଆମର୍ କୋଶଲି ହିସାବର ଶାୟରୀଟେ କହେବେ, ସଉକ କରିଛନ୍ ପିଲାମାନେ। ହ୍ୟାଲୋ, ମତେ ସତ୍ କଥା କହବାର୍ ଗଲେ ମତେ ଶାୟରୀ ଫାୟରୀ ନାଇଁ ଆସେ, ଗୁଟେ ହିନ୍ଦୀର ଜାନିଥିଲି। इनकार किया था जिन्होंने मेरे बुरे वक्त पर, अरे इनकार किया था जिन्होंने मेरे बुरे वक्त पर, वादा है उनसे एक दिन ऐसा भी समय लेकर आऊंगा कि मिलना पड़ेगा मुझसे समय लेकर। ଧନ୍ୟବାଦ ପଟେଲ ବାବୁ, ଯେନ୍ଟା ବି କହେଲ ବହୁତ ସମର୍ଥନ ଆର୍ ଯୋଗାଯୋଗ କରିଥିବା ଆମର ପୂଜା କମିଟି ଏବଂ ଗ୍ରାମବାସୀ ବୃନ୍ଦ ଏବଂ ଖୁଦୁରୁକୁଣୀ, ଆମେ ଖୁଦୁରୁକୁଣୀ ବାବଦରେ କିଛି ନି କହେବାର୍ ତେଲ୍, କିନ୍ତୁ ସେଥିର୍ ଦି ପଦ୍ କହେମା। ଜୟ ମା ମଙ୍ଗଳା, ଜୟ ମା ବିରଜା, ଜୟ ମା ପାଟଣେଶ୍ୱରୀ, ଯେନ୍ଟା କି ସାଦେ ବୁଢ଼ାନୁ ନେଇକରି, ଯେନ୍ଟା କି ପୂର୍ବ ଜନ୍ମରେ ହେଇଥିଲା, ସେଟାକେ ପାଳନ କରିକରି ଆସୁଛନ୍। ଆର୍ ବର୍ତ୍ତମାନ ଇହାଦେ ଡ୍ୟାନ୍ସ କରବେ।